ହେ ମାମୁଁ ଗୋ। ସତେ କାଁ ମାମୁଁ ଗୋ? ହେଲେ କାଏଁ ଯାଛ କାଏଁ? ପିଲା ଗୋ, ଗୁଟେ ନଜର ଥି ଖାଲି ଦେଖୁଛନ୍, ଇଆଡ଼କେ ସିଆଡ଼କେ ବି ନାଇଁ ଦେଖବାର କି। ଏ ଗୁଟେ ନଜରେ ଯେନ୍ ଦେଖୁଛୁ ମତେ, ଆଏଜ୍ କାଣା କହ ହେଇଛେ ତତେ? ହଁ, ହଁ। ଆମର୍ ବଙ୍ଗଲା ପାନ। ପାନ। ହେ ମତେ ବୁଲେଇ ନେବୁ କେଭେ ଧନ। ହେ ଲାଲ ମନ୍ଦାର ଆଜି ଅଲଗା ଦିଶୁଛେ ସତେ, ଇ ଖୁସାର ତଲେ ଯେନ୍ ଖୁଚିଛେ ମଲି। ହଁ, ହଁ। ହେ ଲାଲ ମନ୍ଦାର ଆଜି ସୁନ୍ଦରୀ ଦିଶୁଛେ ସତେ, ଇ ମୁକୁଲା ବାଲେ ଯେନ୍ ଖୁଚିଛେ ମଲି। ହଁ, ମୋର୍ ଚେପନା। ଦେଖଲୁ ଗୋ? ଆଗୋ ନନା, ସଜେବ ଗୋ କେତେ ଇଆଡ଼କେ ସିଆଡ଼େ। ମୁଇଁ ଜୁହାର କରୁଛେଁ। ଭଲେ ଥା ହେଲେ ବୋଲ ତୁ ଗୋ। ମାମୁଁ ଗୋ। ହେ ମାମୁଁ ଗୋ, ଏ ଗୁଟେ ନଜରେ ଯେନ୍ ଦେଖୁଛୁ ମତେ, ଆଏଜ୍ କାଣା କହ ହେଇଛେ ତତେ? ଆମର୍ ବଙ୍ଗଲା ପାନ, ହେ ମତେ ବୁଲେଇ ନେବୁ କେଭେ ଧନ। ଲାଲ ମନ୍ଦାର ଆଜି ଅଲଗା ଦିଶୁଛେ ସତେ, ହେ ମୁକୁଲା ବାଲେ ଯେନ୍ ଖୁଚିଛେ ମଲି। ଏ ଲାଲ ମନ୍ଦାର ଆଜି ଖତରା ଦିଶୁଛେ ସତେ। ଖତରା ଦିଶୁଛେ ବୋଲେ ରଇଖିଆ। ଏ ମାମୁଁ ଗୋ, ଏ ଗୁଟେ ନଜରେ ଯେନ୍ ଦେଖୁଛୁ ମତେ, ଆଏଜ୍ କାଣା କହ ହେଇଛେ ତତେ? ଏ ଗୁଟେ ନଜରେ ଯେନ୍ ଦେଖୁଛୁ ମତେ, ଆଏଜ୍ କାଣା କହ ହେଇଛେ ତତେ? ଆମର୍ ବଙ୍ଗଲା ପାନ, ଏ ମତେ ବୁଲେଇ ନେବୁ କେଭେ ଧନ। ଲାଲ ମନ୍ଦାର ଆଜି ଅଲଗା ଦିଶୁଛେ ସତେ, ଖୁସାର ତଲେ ଯେନ୍ ଖୁଚିଛେ ମଲି। ଏ ଲାଲ ମନ୍ଦାର ଆଜି ଅଲଗା ଦିଶୁଛେ ସତେ, ଖୁସାର ତଲେ ଯେନ୍ ଖୁଚିଛେ ମଲି। ହେ ସାସେ ଲିଭିଲେ ଦୁରୁ ହେସି ବାରି, ପାସ୍କେ ଆଇଲେ ଧନ ସତେ ଯାଉଛେ ଗୋ ଜଲି। ହେ ସାସେ ଲିଭିଲେ ଦୁରୁ ହେସି ବାରି, ପାସ୍କେ ଆଇଲେ ଧନ ସତେ ଯାଉଛେ ଗୋ ଜଲି, ଯାଉଛେ ସତେ ଗୋ ଜଲି। ହେ ମାମୁଁ ଗୋ, ହେ ସାସେ ଲିଭିଲେ ଦୁରୁ ହେସି ବାରି, ପାସ୍କେ ଆଇଲେ ଧନ ସତେ ଯାଉଛେ ଗୋ ଜଲି। ଏ ଧନ ଯାଉଛେ ସତେ ଗୋ ଜଲି। ହେ ମାମୁଁ ଗୋ, ଏ ଲାଲ ମନ୍ଦାର ଆଜି ଅଲଗା ଦିଶୁଛେ ସତେ, ମୁକୁଲା ବାଲେ ଯେନ୍ ଖୁଚିଛେ ମଲି। ହଏ ଗୋ ଲାଲ ମନ୍ଦାର ଆଜି ସଲି ଦିଶୁଛେ ସତେ, ଖୁସାର ତଲେ ଯେନ୍ ଖୁଚିଛେ ମଲି। ଏ ଲାଲ ମନ୍ଦାର ଆଜି ସୁନ୍ଦରୀ ଦିଶୁଛେ ସତେ, ଖୁସାର ତଲେ ଯେନ୍ ଖୁଚିଛେ ମଲି। ଦେଖୁଛ, ତମର ଦାଦାକେ ଦେଖ, କୁଟୁଛେ ନ ସେ, ସେଥି ରହିଛା, ହଁ ବଏଲେ ବି। ହେ ମାମୁଁ ଗୋ, ହେ ପଡ଼ି ଗଲି ପ୍ରେମ ନଜରେ, ଲାଜେ ଲାଜେ ହେଇ କରି, ନାଇଁ ଜାନ ତୁମର ସେ ଘରସିଆ, ମନ ନାଇଁ ଲାଗୁଛେ ଘରେ। ହେ ପଡ଼ି ଗଲି ପ୍ରେମ ନଜରେ, ଲାଜେ ଲାଜେ ହେଇ କରି, ନାଇଁ ଜାନ ତୁମର ସାଙ୍ଗେ ଘରସିଆ, ମନ ନାଇଁ ଲାଗୁଛେ ଘରେ। ହେ ସାଙ୍ଗେ ଲିଭିଲେ ଦୁରୁ ହେସି ବାରି, ପାସ୍କେ ଆଇଲେ ଧନ ସତେ ଯାଉଛେ ଗୋ ଜଲି। ଇ ମୋର୍ ମନ କାବେ ନାରୀ ମନ ଠାବେ ନାଇନ, ତୁମ ଲାଗି ରସିଆ ଗୋ ଦେଖୁଛେ ସପନ। ହେ ମାମୁଁ ଗୋ, ହେ ମୋର କୁଆଁରୀ ମନ ଠାବେ ନାଇନ, ତୁମ ଲାଗି ଧନ ମାଲି ଦେଖୁଛେ ସପନ। ବାଜବା ତୋର ଭୁଜ କେବେ ଥୁତନା ଫାଟି ଗଲେ ବିଚରା ଗଲା। ହେ ମାମୁଁ ଗୋ, ତୋରଟା ତ ବଢ଼େ ଲମ୍ବାଟା ଗୋ, ହେଥିରେ ଡର ଲାଗୁଛେ। ମୋରଟା ବୋଲେ ଲମ୍ବାଟା ରେ ମା, କାଁ କରବୁ? ହେ। ହେଲେ ସାଇଜ୍ ଟିକେ ବଡ଼ ନି ହେବା। ଅଁଟା ଛିଡ଼ି ଯିବା ଗୋ ମୋର, ହେଥିରେ ମୋ ନାଇଁ ପିଟା ପୁଟି କରବୁ। ତୋର ଅଁଟା ଛିଡ଼େଇ ଦେମି। ଥୁଇ ଦେ ରହିଖିଆ। ହେ ମୋର କୁଆଁରୀ ମନ ଠାବେ ନାଇନ, ତୁମର ଲାଗି ରସିଆ ଗୋ ଦେଖୁଛେ ସପନ। ଏ ଧର ନେଇଯ ମତେ ଗୋ ତୁଲି। ହେ ମାମୁଁ ଗୋ, ଏ ଲାଲ ମନ୍ଦାର ଆଜି ଅଲଗା ଦିଶୁଛେ ସତେ ଗୋ, ସାମନେ ଦେଖୁଛି ମଲି। ଏ ଲାଲ ମନ୍ଦାର ଆଜି ସୁନ୍ଦରୀ ଦିଶୁଛେ ସତେ ଗୋ, ସାମନେ ଦେଖୁଛି ମଲି। ଆରେ ଲାଲ ମନ୍ଦାର ଆଜି ଅଲଗା ଦିଶୁଛେ ସତେ ଗୋ, ସାମନେ ଦେଖୁଛି ମଲି। ଏ ନଜରେ ଯେ ଦେଖୁଛୁ ମତେ, ଆଏ କାଣା କହ ହେଇଛେ ତତେ। ଏ ଗୁଟେ ନଜରେ ଯେ ଦେଖୁଛୁ ମତେ, ଆଏ କାଣା କହ ହେଇଛେ ତତେ। ଆମର ବଙ୍ଗଲା ପାନ, ଏ ମତେ ଖୁଲେ ଦେବୁ କେବେ ଧନ। ଲାଲ ମନ୍ଦାର ଆଜି ଅଲଗା ଦିଶୁଛେ ସତେ, କୁର୍ତ୍ତା ତଲେ ଦେଖୁଛି ମଲି। ଏ ଲାଲ ମନ୍ଦାର ଆଜି ସୁନ୍ଦରୀ ଦିଶୁଛେ ସତେ, କୁର୍ତ୍ତା ତଲେ ଦେଖୁଛି ମଲି। ହେ ମାମୁଁ ଗୋ, ସମିଆ ବି ଗଲାନ, ମୁଇଁ ଯାଉଛେଁ ଯିମି ନ ପିନା। ସମିଆ ଗଲାନ? ହଏ, ହଏ, ଆଏଲେ ଆର୍ ବାକିଟା ଥୁଇ ଦେଇଥିବ, ଏଁ? ଚିନ୍ତା ନା କର, ଏକଲା ନ ରହେଲେ ଭଲ୍ ନା ହୁଏ, ସମିଆ ବି ହେଲାନ। ହଏ, ହଏ, ହେ ମାମୁଁ ଗୋ। ହେଟା ସମିଆ ଆମର କୃଷ୍ଣ ଦାଦା ଗାଇଦେବେ। ଚିନ୍ତା ନାଇଁ କର, ତାର୍ ଟାଇମରେ ସେ। ହାୟ ରେ ମୋରା ରେ, ଖାଇଦେମି ହେତେ ଜାନୁଥିବୁ। ହାୟ ରେ ମୋରା, ଖାଇଦେମି ହେତ୍କେ ଜାନୁଥିବୁ। ହେ ମାମୁଁ ଗୋ, ସେ ନୂଆପଡ଼ାର ଦୁର୍ଜୟ ଭାଇ ଏବଂ ରୋହିତ ଦାଦା ଆସି କିଛି ଟଙ୍କା ପୁରସ୍କାର କରିଛନ୍। ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ମା ମାହେଶ୍ୱରୀ ତାଙ୍କର ମଙ୍ଗଳ କାମନା କରନ୍ତୁ ବୋଲାଣ ଦେଖବାର। ନାଇଁ ତ ସମଲେଇ ପାରୁ, କାଁ ହେଲା ଯେ ହେତ୍କି ତୁଡ଼ା ଖାସୁ ଯେ କିଏ ଜାନିଛେ। ହେ ମାମୁଁ ଗୋ, ସତ ଗୋ ପିନା, କାଏଁ ଜାନଛ କାଏଁ? ଏତେ ଭଲ୍ ପାଇକିରି ଭୁଲି ଯିବାଟା ଭଲ୍ ନୁହେଁସେ। ଦେଖ, ସକାଲ ପୁଆ ହେନ୍ତା ଥିବୁ, ନହେଲେ କୁଟମି ନ ରହିଖିଆକେ। ହଏ, ହେ ମାମୁଁ ଗୋ, ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ। ମୋର୍ କସମ୍ ଖାଇଛୁ, ହେ ରାଜା ଧୋକା ନାଇଁ ଦେବୁ ରେ। ମୋରା। ଆରେ ମୋରା ରେ, ଖାଇଦେମି ହେତ୍କେ ଜାନୁଥିବୁ। ହେ, ଲା, ଲା, ଲା। नजर में तुम्हारे नजारे रहेंगे, पलकों पे वो चांद सितारे रहेंगे। ओए! बदल जाए तो बदले ये जमाना। वाह, वाह। खुदार कसम, हम तो तुम्हारे ही रहेंगे। रहेंगे। ମାମୁଁ ଗୋ। तुम क्या बोलते हैं? ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ। ମୋର୍ କସମ ଖାଇଛୁ, ଏ ରାଜା, ଧୋକା ନାଇଁ ଦେବୁ। ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ। ମୋର୍ କସମ ଖାଇଛୁ, ଏ ରାଜା, ଧୋକା ନାଇଁ ଦେବୁ ରେ। ମୋହନା, ଏ ମୋହନା ରେ, ଖାଇଦେମି ହେତ୍କେ ଜାନୁଥିବୁ। ଆରେ ମୋହନା, ଖାଇଦେମି ହେତ୍କେ ଜାନୁଥିବୁ। ହେ ଦୁଇ ଦିନିଆ ପିରିତି କରି ହାତ୍ ନାଇଁ ଛାଡ଼ି ଦେବୁ। ଦୁଇ ଦିନିଆ ପିରିତି କରି ହାତ୍ ନାଇଁ ଛାଡ଼ି ଦେବୁ। ଇ ମୋର୍ ଜୀବନ ଥି ସପନ ଥି ଅଛୁ ରେ ରହିଥିବୁ। ମୋହନା, ଆରେ ମୋହନା ରେ। ଖାଇଦେମି ହେତ୍କେ ଜାନୁଥିବୁ। ଆରେ ମୋହନା, ଖାଇଦେମି ହେତ୍କେ ଜାନୁଥିବୁ। ଏ ମୋହନା, ଖାଇଦେମି ହେତ୍କେ ଜାନୁଥିବୁ। ହେ ମାମୁଁ ଗୋ, ସେଇ ପ୍ରଦୀପ ମହାକୁଣ ଆଜ୍ଞା ଆସିକି ଯେନ୍ ପୁରସ୍କାର କରିଛନ୍, ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ସେଇ ପ୍ରଭୁ ବିଶ୍ୱକର୍ମା ବାବା ତାଙ୍କର ମଙ୍ଗଳ କାମନା କରନ୍ତୁ, ବଳନ ଦେଖିବା। ହରି ବୋଲ। ଆଉ ସେଇ ମନୋଜ ଆଜ୍ଞା ଆସିକି ଯେନ୍ ପୁରସ୍କାର କରିଛନ୍, ହଁ। ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ ତାଙ୍କର ଉତ୍ତରୋତ୍ତର ଉନ୍ନତି କରନ୍ତୁ, ବଳନ ଦେଖିବା। ହରି ବୋଲ। ହେ ମାମୁଁ ଗୋ, ହେଇ। ଆର୍ କାଁ ଜାନଛ କାଁ? ହଁ, ହଁ। ଯେନ୍ ଦିନୁ ଭଲ ପାଇଲି ନ, ସେଦିନୁ ଆମର ଘର ଦ୍ୱାର ଭୁଲି କରି ଆସିକରି ତମର ଘରେ ରହେସି। ହେଲେ ମତେ ଏତେ ମାଡ଼ ଗାଲି ଦେବ କାଁ ଗୋ? ତମର ଲାଗି ମୁଇଁ ମରି ଯିମି। ବୁଝିଲ? ଆର୍ କାଁ ଜାନଛ କାଁ? ଆର୍ ତୋତେ ଭଲ ପାଇ ସାରା ଦୁନିଆକେ ଭୁଲିଛେ ମୁଇଁ। ଆର୍ ପାସେ ପାସେ ଥାଇ ସେ ବାହାନା କରୁଛୁ କାଏ? ଏ ଜାନିତି ଅଜନା ତୋର ବିନେ ବଞ୍ଚି ପାରେ ନାଇଁ। ଏ ତୋର ମନା, ଏ ତୋର ପଛେ ଧନ ଦାଇ ଥାଇ। ଭୁଲ କରି କେବେ ମତେ ନାଇଁ ଭୁଲାବୁ। ପିଲା, ଆର୍ ସମିଆ ବି ଯାଉଛେ, ଆର୍ ମତେ ନେଇ ଛାଡ଼ନ ଗୋ ମାମୁ। ନେଇ ଛାଡ଼ମି। ହଏ। ନେଇ ଛାଡ଼ମୁ ଯେ, ଏବେ ଆଇଲେ ନ। ସତେ କାଁ? ହଏ, ମତେ ସମଦାର ବୋଲଛେ ରଇଖିଆ। ହେ ମାମୁ ଗୋ, ସେଇ ରମେଶ ଧରୁଆ ଆଜ୍ଞା, ସେକ୍ରେଟାରୀ ଆଜ୍ଞା ଆସିକି ଯେନ୍ ପୁରସ୍କାର କରିଛନ୍। ତା ଖୁମା ଦକ୍ଷିଣକାଳୀ ମା ସୁରେଶ୍ୱରୀ, ମା ମାହେଶ୍ୱରୀ ତାଙ୍କର ମଙ୍ଗଳ କାମନା କରନ୍ତୁ ବୋଲାନ୍ ଦେଖେ ବାର। ଆର୍ ସେଇ ହେ ମାମୁ ଗୋ, ସେଇ କୈବଳ ଛତ୍ରିଆ ବଣାଜୁରାରୁ ଆଜ୍ଞା ଆସିକି ଯେନ୍ ପୁରସ୍କାର କରିଛନ୍, ଆର୍ ସେମାନେ ଗୁଟେ ଆମର ଡଁଡ଼ର ପାଗଲ ଆଏ, ବହୁତ ଭଲ ପାଏସନ୍ ମତେ। ହଁ। ଦିଲ୍ ଚିରି ଦେ ବୋଲେ ଟୁଣ୍ ଚିରି ଦେସନ୍। ହଁ, ଦିଲ୍ ଚିରି ଦେ।